ଆପଣମାନଙ୍କୁ ସମ୍ବଲପୁରୀ ଖବରକେ ସ୍ୱାଗତ। ଫେର୍ ଥରେ ଆପଣମାନଙ୍କୁ ନୂଆ ଖବର ଜଣାବାର୍ ଲାଗି ଆସିଛେ। ଆପଣମାନେ ଦେଖିପାରୁଥିବେ, ଗଲା ରାତି 3 ମାସ 18 ତାରିଖରେ ବହୁତ ଜୋରସୋର ଧୁକା ଆସିଥିବାରୁ ଘର ଦୁଆର, ଗାଡ଼ି ମଟର ବହୁତ ନକସାନ ହେଇଛେ ଲୁକ। ତାର୍ ସାଙ୍ଗେ ପାଖେ ଆଖେ ଯେନ୍ ବିହା ମାନେ କରୁଛନ୍, ବିହାର ଟେଣ୍ଟ ଟେନା ସବୁ ସାମାନ ମାନେ ଭାଙ୍ଗି ରୁଚି ଯାଇଛେ। ତାର୍ ସାଙ୍ଗେ ଇନ ଯେନ୍ ରନ୍ଧନିଆ ମାନେ ଥିଲେ, ରନ୍ଧା ବଢ଼ା ବି ବହୁତ ନକସାନ ହେଇଛେ। ବବା ମାନେ ଯେନ୍ଟା ଲୁକିଥିଲେ, କାହାର ମୁଡ୍, ହାତ୍, ଗୋଡ୍ ସବୁ ଖଣିଆ ଖାବର ଟିକେ ଟିକେ ହେଇଛେ। ସେମାନଙ୍କୁ ଡାକ୍ତରଖାନାକେ ନିଆ ଯାଇକରି ଭଲସେ ଟ୍ରିଟମେଣ୍ଟ କରାଗଲାନ। ଆପଣମାନେ ଯଦି ନେକ୍ସଟ ଟାଇମ୍ ବିହା କରବାର୍ ଚାହୁଁଛନ୍, ଟେଣ୍ଟ ବାଲାକେ କହେବେ ଭଲସେ ଟେଣ୍ଟ ଗଡ଼ା ଯାଉ। ଟେଣ୍ଟର ରାଉନେ ଭଲସେ ସୂତା ବାନ୍ଧିକରି ଶାବଲ ମାନେ ଗଡ଼ା ଯାଉ। ତେହେରୁ ଯାକ ଆପଣମାନଙ୍କର ସାମାନ ଠିକ୍ ସେ ରହବା। ତ ଆପଣଙ୍କୁ କେନ୍ତା ଲାଗୁଛେ ଇ ଖବରଟା, ଭିଡ଼ିଓ ମାଧ୍ୟମରେ ଠିକ୍ ସେ ଆପଣ ଜଣାବେ।